my YouTube family, Jay ମା ସମଲେଶ୍ୱରୀ। Thank you so much, ଆପଣମାନଙ୍କୁ ମୋର୍ ନ୍ୟୁ ୟୁଟ୍ୟୁବ୍ ଚ୍ୟାନେଲ୍ର ନେମ୍ ବହୁତ ବଢ଼ିଆ ଲାଗଲା। Thank you so much. ଆଉ ଆଜିକା ମୁଇଁ ମା ସାଙ୍ଗେ ଏଟା 12-11 ବଜେ ଆଡ଼େ ମୁଇଁ ମା'ଙ୍କର ଅଫିସ୍ ଆସିଥିଲି, ମ୍ୟୁନିସିପାଲିଟି, ଯେନ୍ଟା ଦୁର୍ଗାପାଲିରେ ଅଛି ସମ୍ବଲପୁରର। ଆଉ ଛୁଟି ଦିନେ ବି ମତେ କାମ୍ କରବାର୍ ଲାଗି ପଡୁଛେ, କାଁ କର୍ମା କହ। ତାଙ୍କର୍ ନିଜର୍ ଫ୍ରି କଲେକ୍ସନ୍ ଥିଲା ତ ଆସିଥିଲୁ। ହେ ଚକ୍କରରେ ମୁଇଁ ମୋର୍ ଗାଡ଼ି ଚାବି ଭୁଲି ଯାଇଥିଲି ବାହାରେ, ତ ମୁଇଁ ଜଲ୍ଦି ଜଲ୍ଦି ଆଇଲି ଆଉ ଗାଡ଼ି ଚାବି ନେଲି। ମୁଇଁ ପୁରା ଲକ୍ କରସିଁ ସବୁବେଲେ ଗାଡ଼ି ଚାବି, ଆପଣମାନେ ବି ହେନ୍ତା କରୁନ୍, ଆଜିକାଲି ବହୁତ ଚୋରି ହଉଛେ ଗାଡ଼ି। ଆଉ ଏଇଟା ଦେଖୁନ୍, ମୁଇଁ ଅଫିସ୍ ଭିତରେ ଗଲାଖିନ୍ ଇନୁ ହିଁ ମୋର୍ ନଜର୍ ପଡ଼ଲା କି ମାନେ ପୁର୍ନା ନୋଟ୍ ମାନେ, ମୁଇଁ ଯେନ୍ଟା ଆଜି ତକ୍ ଦେଖି ବି ନାଇଁ, ସେଟା ମତେ ଦେଖବାର୍ ଲାଗି ମିଲଲା। ଆପଣମାନେ ବି ଦେଖିଦଉନ୍। 100 ଟଙ୍କା, 50 ଟଙ୍କା, 5 ଟଙ୍କା, 20 ଟଙ୍କା, 200 ଟଙ୍କା, 500 ଟଙ୍କା ସବୁ ସେ ରଖିଛନ୍ ସେ ସାର୍, ପୁର୍ନା ଜମାନାର। ଆଉ ଇନୁ ସମ୍ବଲପୁରୀ ଡିଜାଇନରେ ମ୍ୟୁନିସିପାଲିଟିର ଅଫିସ୍ ଅଛି। ମୁଇଁ ତାପରେ ବାଟେ ଗୁପଚୁପ୍ ଖାଇଲି। ତାପରେ ମା'ର ଅଫିସ୍ ଲାଗି ଶାଢ଼ୀ ନେବାର୍ ଥିଲା, ତ ମା ଇନୁ ସମ୍ବଲପୁରୀ ଶାଢ଼ୀ ବାଛିଲେ ଆଉ 12ଟା ପିସ୍ ନେଲେ। ଏଟା ପିଓର ସମ୍ବଲପୁରୀ ଶାଢ଼ୀ ନୁହେଁ ସେ, ଅରିଜିନାଲଟା ନୁହେଁ ସେ, ବାକି କପଡ଼ାର କ୍ୱାଲିଟି ବହୁତ ବଢ଼ିଆ ଥିଲା। ତ ମା ଇନୁ 12ଟା ପିସ୍ ନେଲେ ସମ୍ବଲପୁରୀ ଶାଢ଼ୀ, ତାଙ୍କର୍ ଅଫିସ୍ରେ ଦେବେ, ଯେନ୍ କାମ୍ କରସନ୍ ମ୍ୟୁନିସିପାଲିଟିରେ, ଅଗଷ୍ଟ 15ରେ ପିନ୍ଧବେ କହିକିନା। ତାପରେ ବାଟେ ମୁଇଁ ଆମର୍ ଇନୁ ସମ୍ବଲପୁରର ଫେମସ୍ ସରସ୍ୱତୀଆ ଦୁକାନ ପଡ଼ଲା। ଆଏଲା ବେଲେ ତୁମେ ଡେଲି ମୁଇଁ ଇ ବାଟେ ଗଲେ ମୁଇଁ ସରସ୍ୱତୀଆ ସିଓର ନେଇକିନା ଯାଏସିଁ। ଆଉ ଆପଣମାନେ ବି ଜାନିଥିବେ ସରସ୍ୱତୀଆ ବେଲେ କାଣା, ସମ୍ବଲପୁରର ଫେମସ୍ ଆଏ, ଯେନ୍ଟା କି ଗୁଟେ ଗଛର ରସରେ ବନସି, ବହୁତ ବଢ଼ିଆ ଲାଗ୍ସି। ତ ବାଟେ ଡ୍ରେସ୍ ଦୁକାନ ଥିଲା, ତ ମୁଇଁ ଡ୍ରେସ୍ ଦେଖିଗଲି, କାଲା ଯେ କି ମତେ ରାକ୍ଷୀ ଲାଗି ଡ୍ରେସ୍ କିନବାର୍ ଅଛି, କୁର୍ତ୍ତି। ତ ଇ କଲର୍ଟା ଭଲ୍ ଲାଗୁଥିଲା, ବାକି ଇ କଲର୍ର କୁର୍ତ୍ତି ଅଲରେଡ଼ି ମୋର୍ ପାଖେ ଅଛି। ମୁଇଁ ଷ୍ଟ୍ରେଟ୍ ପ୍ୟାଣ୍ଟ ଆଉ କୁର୍ତ୍ତି ଖୋଜୁଛେଁ, ତ ସେ ଦେଖାଲେ ଭଲ୍ ଭଲ୍ କଲର୍, ବାକି ମୁଇଁ କିଛି ଆନି ନାଇଁ। ଆଉ ଦୁଇଟା ଚାରିଟା ଦୁକାନ ଦେଖି ସାରିଲେ ନେମି। ଛୁଟି ନେଇଥିଲି ଇଥିଲାଗି କଲେଜ ଆଉ ଟ୍ୟୁସନ୍ରୁ କି ମୁଇଁ ଟିକେ ରେଷ୍ଟ କରି ପାରମି ବୋଲିକିନା। କାଲ୍ ଆଜି ମତେ ବିଲକୁଲ ବି ଭଲ୍ ନାଇଁ ଲାଗବାର୍, ଦେହ ଟିକେ ଖରାପ ଅଛେ କହିକିନା। ତ ମୁଇଁ ଟ୍ୟୁସନ୍ ଆଉ କଲେଜ ତ ହେଥିଲାଗି ଯାଇ ନାଇଁ ଥାଇ କି ମୁଇଁ ରେଷ୍ଟ କରମି ଘରେ ବସିକିନା ବୋଲିକିନା। ଆଉ ବହୁତଟେ କାମ୍ ବି ଥିଲା, ନିଜର ବହୁତଟେ କାମ୍ ଥିଲା, ତ ମୁଇଁ କରିଦେଇଥିତି। ବାକି ମାନେ ଛୁଟି ନେଲେ ବି ଶାନ୍ତି ନାଇଁନ ଜୀବନରେ। ମା'ର ବି ବହୁତଟେ କାମ୍ ଥିଲା, ତ ତାଙ୍କର୍ କାମ୍ ସାରିଲୁ ହେଟା। ଆଉ ପୋଷ୍ଟ ଅଫିସ୍ ବି ଯିବାର ଥିଲା ବେଲେ ମତେ ବିଲକୁଲ ବି ବାଟେ ଭଲ୍ ନାଇଁ ଲାଗଲା। ତ ଯେନ୍ ସରସ୍ୱତୀଆ କିନଲି, ଏଟା ସମ୍ବଲପୁରର ଫେମସ୍ ସରସ୍ୱତୀଆ। ଆଉ ଏଟା ହିଁ ଫାର୍ଷ୍ଟ ଦୁକାନ ଯେନ୍ଟା ଆପଣ ଦେଖିଲେ, ସେ ଆରମ୍ଭ କରିଥିଲେ। ଖାଇବାକୁ ପଡ଼ଲା। ତ ବାଟେ ଏତେ ଡଷ୍ଟ, ବାପରେ! ମାନେ ଆସୁନ୍ ସାରିକି ମୁହଁ ଟିକେ ଧୋଇଲି ବେଲେ ଟିକେ ଭଲ୍ ଲାଗଲା, ଆଖି ଉଖା ଟିକେ ଧୋଇଲି ବେଲେ ମାନେ ଭଲ୍ ଲାଗଲା। ଡଷ୍ଟ ଜଣା ପଡୁଛେ ବେଲେ ନାଇଁ ଜଣା ପଡ଼ବାର୍। ମୁହଁ ମୁହାଁ ଧୋଇଲି, ଭଲ୍ ଲାଗଲା। ଏଛେନ୍କା ଗାଧେଇ ଯିମି ମୁଇଁ, କାଲା ଯାଇକି ମୋର୍ ଗୁଟେ କଲେଜ ଯିବାର ଥିବା, ତ ମୁଇଁ ଟ୍ୟୁସନ୍ନୁ ଆଏସି, ତାର୍ ପରେ ଗାଧେଇ ଯାଏସି। ଆଉ ନାଇଁହେଲେ କାହିଁ ବାହାରକେ ଯିବାର ଥିବା ବୋଲେ ଏନ୍ତା ଛୋଟ୍ ମୋଟ୍ କାମ୍ ଲାଗି, ତ ମୁଇଁ ଘରେ ଯଦି ଛୁଟିରେ ଅଛେଁ, ତ ଆଇଲେ ଗାଧସି, କାଲା ଯାଇକି ଶାନ୍ତି ଯେନ୍ ମିଲସି। ତାପରେ ଗାଧେଇକିନା ଖାଇଦେବା ଆଉ ଶୋଇପଡ଼ବା, ଓଃ କି ଶାନ୍ତି! ତ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ଏଇଟା ମୋର୍ ଡେଲି ଲାଇଫ୍ ଟାଇପ୍ର ହେଇଗଲା, ମାନେ ଡେଲି ଲାଇଫ୍ରେ ମୁଇଁ କାଣା କାଣା କରସି, ହେଟା ହିଁ ଦେଖିଦେଲେ ଆପଣମାନେ। ତ ଆଜିକା କଲେଜ ନାଇଁ ଯାଇ, ତାରପରେ କାଲି ଯେନ୍ କଲେଜ ଯିମି, ତ ଆପଣମାନେ କଲେଜର ଭିଡ଼ିଓ ବି ଦେଖିଦେବେ। ତ ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉନ୍। ଏଟା ଗୁଟେ ଗଛର ରସନୁ ବନସି। ଚିନିରେ ନାଇଁ ବନେ, ଏଟା ବେଶୀ ମିଠା ବି ନାଇଁ ଥାଏ। ଗୁଟେ ଗଛର ରସନୁ ସେମାନେ ବନାସନ୍। ଆଉ କେବେ ଯିମି ବେଲେ ଦେଖେଇମି ଯେ କେନ୍ତା ବନା ହେସି। ଆଉ ଏବେ ବହୁତ ଟୁରିଷ୍ଟ ମାନେ ବି ଆଉଛନ୍ ଆଉ ହେଇ ଭିଡ଼ିଓ ମାନେ ବହୁତ ଛାଡୁଛନ୍, ତ ଆପଣମାନେ ଦେଖି ବି ସାରିଥିବେ। ଭିଡ଼ିଓ କଣ୍ଟିନ୍ୟୁ କରୁନ୍। ମୁଇଁ ମୋର୍ ସ୍କିନ୍ କେୟାର୍ କରବାର୍ ଲାଗି ବେସନ୍ ବାହାର କଲି ବେଲେ ଦେଖୁନ୍, ବେସନ୍ ପ୍ୟାକେଟ୍ର ଅବସ୍ଥା, ମୂଷା ପୁରା କାଟି ଦେଇଛେ, ସବୁଆଡ଼େ ପକେଇ ଦେଇଛେ। ତ ମୁଇଁ ଏଟା ବେସନ୍ ଆଉ ଭିଟାମିନ୍ ଇ କ୍ୟାପସୁଲ୍ ଏଟା ତାକେ ଆଡ଼୍ କରୁଛେଁ। ମୁଇଁ ଡେଲି ମୋର୍ ରେଗୁଲାର୍ ସ୍କିନ୍ କେୟାର୍ କରସିଁ। ଆଉ ମୋର୍ ଦୁନିଆ ଉଲ୍ଟି ଗଲେ ବି ମୋର୍ ସ୍କିନ୍ କେୟାର୍ କେବେ ଯାଏ ନାଇଁ। ଆଉ ହେଥିଲାଗି ମୋର୍ ସ୍କିନ୍ ଗ୍ଲୋ ବି କରୁଥିସି, କିଛି ପିମ୍ପଲ୍ସ ନାଇଁ ବାହାରେ। ଆଉ ଏତେ ଡଷ୍ଟରେ ତ ମୋର୍ ସ୍କିନ୍ ଆହୁରି ଖରାପ୍ ହେଇଯାଏସି, ହେଥିଲାଗି ମୁଇଁ ସବୁବେଲେ ସ୍କିନ୍ କେୟାର୍ କରୁଥିସି। ଆଉ ଆଜିକା ମତେ ମୁଡ଼୍ ବି ଧୋଇବାର୍ ଥିଲା, ତ ମୁଇଁ ଲୋରିଆଲ୍ ପ୍ୟାରିସ୍ର କଲର୍ ପ୍ରୋଟେକ୍ଟର ମୁଇଁ ଶ୍ୟାମ୍ପୁ ୟୁଜ୍ କରସି। ଏଟା ସବୁଥିରୁ ବଢ଼ିଆ ଏ, ସ୍ମୁଥ୍ ହେୟାର୍ ରହେସି। ଆଜିକର୍ ୱେଦର ଦେଖ, ମୁଇଁ ଗଲା ବେଲେ ଖରା ହଉଥିଲା, ଘରକେ ଆଇଲି ବେଲେ ଏତେ ଜୋର୍ ବର୍ଷା। ମାନେ ଭଗବାନ ଚାହୁଁଥିଲେ କି ତୁଇ ଖରାରେ ବୁଲ୍, ଘରକେ ଆଇଲେ ବର୍ଷା ହଉ। ମାନେ କେତେ ଜୋର୍ ସେ ବର୍ଷା ହଉଛେ, ବାପରେ! ମୋର୍ ଗାଡ଼ି ବି ବାହାରେ ଅଛେ। ତାପରେ ମୁଇଁ ଟ୍ୟୁସନ୍ ପଢ଼ାସି, ତ ଟ୍ୟୁସନ୍ ଛୁଆ ବି ଆସି ସାରିଥିଲେ ନ। ମୁଇଁ ଶୁଇକିନା ଉଠଲି ବେଲେ ମାନେ ବସିକିନା ତାଙ୍କର୍ କାମ୍ ମାନେ କରୁଥିଲେ, ପଢ଼ୁଥିଲେ। ଆଉ ଆଜିକା ମୁଇଁ ବନେଇଥିଲି ରୁଟି ଆଉ ଆଲୁ ତରକାରୀ। ଏଟା ମୁଇଁ ଦେଖୁନ୍ ରୁଟି ବନେଇଛେଁ ଆଉ ଆଲୁ ତରକାରୀ। କାଁ ହେଲା ଯେ କି ମୁଇଁ ସଡ଼ନ୍ ମତେ ଆର ଘରକେ ଆଇବାର୍ ଲାଗି ପଡ଼ଲା, କାଁ ହେଲେ ବଡ଼ମାର ଦେହ ବହୁତ ଜୋର୍ ଖରାପ୍ ଥିଲା, ତ ତାଙ୍କୁ ସେଲାଇନ୍ ଲାଗଲା, ତ ମୁଇଁ ହିଁ ରାନ୍ଧିଥିଲି। ଯେନ୍ତା ହେଲା ହେନ୍ତା ଜୋର୍ ହରବରୀରେ ରାନ୍ଧି ଦେଇଛେଁ। ତାରପରେ ମତେ ପଢ଼ବାର୍ ଥିଲା ବି, ହେନ୍ତେ ବି ସୋମବାର ଦିନ ଏକ୍ଜାମ୍ ଅଛେ ଟ୍ୟୁସନ୍ରେ, ତ ମୁଇଁ ଏଟା ଫାର୍ଷ୍ଟ ପଢ଼ବାର୍ ଆଗରୁ ମ୍ୟାଗି ଆଉ ତାରା ମୁଇଁ ତାରା କଳା ଚଷମା ଦେଖି ଦେଖି ଖାଉଛେଁ। କାଁ ଲାଗି କି ଆପଣମାନେ କହେବେ ଛୁଆ ଆଉ କେଁ, ବାକି ମୋର୍ ଇଟା ଛୁଆ ବେଲର୍ ଆଦତ୍ ଏ, ଏଛେନ୍ ତକ୍ ବି ନୁହେଁ ଛାଡ଼େ। ମୁଇଁ ମ୍ୟାଗି ଖାଇ ଖାଇ ଏଟା ତାରା କଳା ଚଷମା ଦେଖୁଛେଁ। ତ ଆପଣମାନେ ଛୁଆ ଭାବୁନ୍ କି ଜାଣା ଭାବୁନ୍, ଇଟା ତ ମୋର୍ ଫେଭରେଟ୍ ଏ ସବୁଥିରୁ। ମୁଇଁ ସବୁବେଲେ ଇଟା ହିଁ ଦେଖୁଥିସି ବସିକିନା, ଫ୍ରି ଟାଇମ୍ରେ ବି ତାରକ ମେହେତା କା ଉଲ୍ଟା ଚଷମା ଦେଖୁଥିସି। Love you all, tata, bye bye. ଆଉ ମୋର୍ ଡେଲି ବ୍ଲଗ୍ ଆଉ ଭିଡ଼ିଓ ଏଛେନ୍କା କଣ୍ଟିନ୍ୟୁ ଯିବା। Love you all.